ଆଜି ଫାଇନାଲି ନାମର ଲାଗି ଆମର ଶୁଭଖମଟା ଗଡ଼ା ଗଲା। ଜୁହାର, ଜୟ ମା ସମଲେଇ guys, welcome to my mini vlog. ଇଟା ହଉଛେ ଆମର ନାମର ଲାଗି ତାଲବଟା କାଟିବାର ସେକେଣ୍ଡ ଦିନ। ସେକେଣ୍ଡ ଦିନ ଗୁଟେ ଆମେ ଅଲଗା ଖେତ୍ ଆଡ଼େ ଯାଇଥିସୁଁ। ଆର୍ ସବୁ ତାଲବଟା ଆମେ ପହେଲା ପହେଲା ଯାଇକି କାଟି ଦେସୁଁ। ଆର୍ କାଟି ସାରଲା ପରେ ଟ୍ରାକ୍ଟରରେ ଜୁଆବା ଲୋଡ କରସୁଁ। ଲେକିନ୍ ଇଆଡ଼େ ଆମର ଟିଫିନଟା ପଲେଇ ଆସେ। ଟିଫିନରେ ଥିଲା ସିଙ୍ଗଡ଼ା, ଚାଉଲ ବରା ଆର୍ ମୁଢ଼ି ଆର୍ ପିଆଜ। ଆଚ୍ଛା। ଆଉ ଆଜି ବି ଆମେ 12-13 ଜଣ ପିଲା ତାଲବଟା କାଟବାର୍ ଲାଗି ଆସିଥିଲୁ, ତ ସମସ୍ତଙ୍କର ଲାଗି ଟିଫିନ୍ ଅଣାଯାଇଥିଲା। ତ ଟିଫିନଟା ଖତମ କରି ସାରଲା ପରେ ଆମର ଇଆଡ଼େ ଫେର୍ ପଲେଇ ଆସି ସ୍ପ୍ରାଇଟ୍। ସ୍ପ୍ରାଇଟ୍କେ ଖତମ କରି ସାରଲା ପରେ ଆମେ ପଲେଇ ଆସୁ ତାଲବଟାକେ ଟ୍ରାକ୍ଟରରେ ଲୋଡ କରବାର୍ ଲାଗି। ଆର୍ ଏବେ ଟ୍ରାକ୍ଟରରେ ଲୋଡ କରବାର୍ ଲାଗି ତାଲବଟାକେ ଆମେ ଲାଗି ଯାଏସୁଁ। ଆଉ ସବୁ ତାଲବଟାକେ ଆମେ ଟ୍ରାକ୍ଟରରେ ଲୋଡ କରିକି ପଲେଇ ଆସୁ ଗାଁକେ। ଆର୍ ଗାଁରେ ଆସିକି ଦେଖସୁଁ ତ ଇନ ଆମର ଶୁଭଖମ ଗାଡ଼ବାର୍ ଲାଗି ଇନ ପ୍ରୟାସ ଚାଲିଛେ। ଆର୍ କେନ୍ ଜାଗାରେ ଶୁଭଖମ ଗାଡ଼ଲେ ଭଲ୍ ହେବା, ସେଥିର୍ ଲାଗି ନପା ଝୁକା କରିକି ଫାଇନାଲି ପୂଜା ବି କରିଦେସନ୍। ଆର୍ ପୂଜାଟେ କରି ସାରଲା ପରେ ଫାଇନାଲି ଆମର ନାମ ଲାଗି ଶୁଭଖମଟା ଗଡ଼ା ଇନ ହେଇଯାଏସି। ଶୁଭଖମ ଗାଡ଼ି ସାରଲା ପରେ ଆମେ ରାତି ଫେର୍ ଲାଗି ଯାଏସୁଁ ଆମର ବାଉଁଶ ବୁସା ଗାଡ଼ବାର୍ ଲାଗି। ଆଉ ସବୁ ପିଲାମାନେ ଆସିକି ଇନ ବାଉଁଶ ଗାଡ଼ବାଟା ଷ୍ଟାର୍ଟ କରିଦେସୁଁ। ଟୋଟାଲ ଇନ ଯେତେ ଦେଖୁଛୁ ସବୁ ଇଟା ମଣ୍ଡଳୀ ହେବା, ତ ସେଥିର୍ ଲାଗି ଇନ କେତେ ବାଉଁଶ ଅଣା ହେଇଛେ ଦେଖିପାରୁଥିବ। ଆର୍ ସବୁ ପିଲାମାନେ ଆସିକି କରସୁଁ। ଫେର୍ ସକାଲୁ ଯାଇକରି ଆମେ କାଁ କରସୁଁ, ଯେନ ନକ୍ଷତ୍ର ଦେମୁ ସେନ ବି ଆମେ କୁମା କୁମି ଗାଡ଼ି ଦେସୁଁ। ଆର୍ ଫେର୍ ଆମର ରାତିଟା ଫେର୍ ଆମେ ଇନ ଷ୍ଟାର୍ଟ କରିଦେସୁଁ ବାଉଁଶ ଗାଡ଼ବାର୍ ଲାଗି। ଆର୍ ଆଜି ଦେଖିଥିବ ବହୁତ ସାରା ପିଲା ଆସିଛନ୍, ବହୁତ ସାରା ବାଉଁଶ ଅଛେ। ଆର୍ ସବୁ ଇନ ଫେର୍ ବାଉଁଶ ଗାଡ଼ବାର୍ ଲାଗି ଷ୍ଟାର୍ଟ କରିଦେସନ୍। ଆର୍ ପରାକେ ପରା ଡିଭାଇଡ୍ କରିଦେସୁଁ, ଯାର୍ ପରାଟେ ସେ ଗାଡ଼ବାର୍ ଲାଗି। ଆଉ ଫେର୍ ସମସ୍ତେ ଲାଗି ଯାଏସନ୍ ଯାର୍ ପରାଟା ସେ ବାଉଁଶ ଗାଡ଼ବାର୍ ଲାଗି। ଆର୍ ସବୁ ଇନ ବାଏଲ୍ ବୁଡ଼ି ନେଇକରି ବି ଖୁମା ଖୁମି ଇନ ଗାଡ଼ବାର୍ ଲାଗି ଷ୍ଟାର୍ଟ କରିଦେସନ୍। ଆର୍ ବଡ଼ଟେ ଇନ ମଣ୍ଡଳୀ ହେବାର୍କେ ଯାଉଛେ, ଦେଖିପାରୁଥିବ କେତେ ଲୋକ୍ ଅଛନ୍ ଆର୍ କେତେ ବାଉଁଶ ଗଡ଼ା ହେଇଛେ। ଆର୍ ସବୁ ପିଲାମାନେ ଲାଗି ପାତି କାମ କରୁଛନ୍। ତ ଗାଇସ୍, ଆଜିର୍ ଭିଡିଓଟା ଏତ୍କି ଥିଲା। ନେକ୍ସଟ ପାର୍ଟରେ ଫେର୍ ଆମେ ଦେଖମା ତାଲବଟା ଛାଇକରି ଆମେ କେନ୍ତା ଇ ମଣ୍ଡଳୀଟା ତିଆର୍ କରସୁଁ ଯେ। ତ ଇନଷ୍ଟା ଆର୍ ଫେସବୁକରେ ଦେଖୁଛ ତ ଫଲୋଟେ କରିକି ଜରୁର ଯିବ, ୟୁଟ୍ୟୁବରେ ଦେଖୁଛ ତ ସବସ୍କ୍ରାଇବଟେ କରିଦେବ, ଆଉ ଏକ ପ୍ୟାରା ସା କମେଣ୍ଟ କରିକି ଜରୁର ଯିବ। ଚାଲୋ ଗାଇସ୍, ମିଲମା ଫେର୍ ନେକ୍ସଟ ଭିଡିଓରେ।